ମନ୍ଦିରର ନାଁଟା ହଉଛେ ଇନ୍ଦ୍ରଲାଖ ମନ୍ଦିର। ଆଉ ଇଟା ନା ରାନୀପୁର ଝରିଆରେ ଅଛେ। ଆଉ ଇଟା ରବିବାର ଦିନ ଭିଡିଓ ଏ। ଯେତେବେଲେ ଇ ଜାଗାକେ ମୁଇଁ ଗଲି ନା, ହେତେବେଲେ ମୋର୍ ମନଟା ଦୁଃଖ ହେଇଗଲା। କାଏଁଯେ କହ ତ? କାଏଁଯେ କି ନା ମୋର୍ ଗୁଟେ ବି ଫଲୋଅର୍ସ ମତେ ଇ ଜାଗାରେ ନାଇଁ ମିଲଲେ। ତ ଭାବୁଥାଏଁ ମୁଇଁ ଖାଲି, ଇ ବୁଆ, ଇ ଜାଗାନ କିହେ ବି ମୋର୍ ଭିଡିଓ ନାଇଁ ଦେଖବାର୍ ଗା ବୋଲିକିରି। ଲେକିନ୍ ଯେତେବେଲେ ମୁଇଁ ଘରକେ ଆସିକିରି ଭିଡିଓ ମାନେ ପୋଷ୍ଟ କରୁଛେଁ, ତ ମତେ ଜଣା ପଡୁଛେ ନାଇଁ, ଇ ଜାଗାନେ ବି ମୋର୍ ଭିଡିଓ ଦେଖୁଛନ୍ ବୋଲିକିରି। ଖାଲି ଭେଟ୍ ନାଇଁ ପଡଲି ନା ମୋର୍ ଫଲୋଅର୍ସ ସାଙ୍ଗେ। କାଏଁଯେ କି ବେଶୀ ଲୋକ୍ ନାଇଁ ବି ଥେଇ ତ, ତ କେନ୍ତା କରି ହେଲେ ଭେଟ୍ ପଡବ, ହେନ୍ତା ବି କଥା। ତ ମତେ ବହୁତ୍ ଲୋକ୍ କହୁଥିଲେ ବି, କାଏଁ ଯେ ଆଘଲି ନାଇଁ କହ, ଆଘନୁ କହିଥିତ ବୋଇଲେ ଭେଟ୍ ପଡି ଯାଇଥିତୁ କିନି ବୋଲିକିରି। ତ କାଏଁ କର୍ମା, ନାଇଁ ତ କହିପାରଲି ଆଏ କିନି। ତେନେ ଦର୍ଶନ ହେଇଗଲା, ତାପରେ ଆମେ ଯାଉଛୁଁ ଏଟା ଘରକେ। ଆଉ ରନ୍ଧାବଢ଼ା ତ କିଛି ନାଇଁ କରି, ସକାଲୁ ବାହାରିକିରି ପଲେଇଛୁଁ। ତ ଭାବିଥିଲୁ ରେଷ୍ଟୁରାଣ୍ଟନୁ ଖାଇଦେମା ବୋଲିକିରି। ତାପରେ ମୋର୍ ହଜବେଣ୍ଡ କହେଲେ, ରେଷ୍ଟୁରାଣ୍ଟନୁ କାଣା ଖାଏବ? ନିନି ଯେନ୍ କଚ୍ କଚ୍ କରସି ତ ଜାନିଛ, ପ୍ୟାକ୍ କରି କରି ଘରକେ ନେଇଯିମା ଆଉ ଘରେ ଆରାମସେ ବସିକରି ଖାଏମା ନ ବଏଲୁ। ଆଉ ତାପରେ ସେ ଗଲେ ଅର୍ଡ଼ର ଦେବାର୍କେ, ଏନ ଆମେ କାଣା କାଣା ଟିକେ ଦେଖୁଛୁଁ ଘିନବାର୍ ଲାଗି। ବହୁତ୍ ଭଲ୍ ଭଲ୍ ଜିନିଷ୍ ମାନେ ଥିଲା ଏନ। ଆଉ ପୁରା ସବୁ ଜିନିଷ୍, ଛୁଆମାନଙ୍କର୍ଟା, ମିଠା, ସବୁ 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 ଜିନିଷ୍ ଏନ ରଖିଥିଲେ। ଜାଇକା ରେଷ୍ଟୁରାଣ୍ଟ, ହେଁ, ଇନ ଏନ୍ତା ସାମାନ୍ ମାନେ ଅଛେ, ଆଉ ଉପରେ ରେଷ୍ଟୁରାଣ୍ଟ ଅଛେ। ତ ଇନ ଆନିକା ବସ୍ମୁ ତାଙ୍କର୍ ବନାବାର୍ ତକ୍, ତାଙ୍କର୍ ରେଡି କରବାର୍ ତକ୍। ତ ଦେଖୁନ୍, ନିନି କେନ୍ତା ଶୁଇ ପଡ଼ିଥିଲା ଆଜି ପୁରା ମସ୍ତ କରି। ତ ଇଟା ଆନିଥିଲେ, ଧରିକି ସିଧା ଘରକେ ପଲେଇ ଆଇଲୁ। ବାଟେ ମଝିରେ କିଛି ବି ଭିଡିଓ ନାଇଁ କରି, କାଏଁ ନିନି ଶୁଇ ପଡ଼ିଥିଲା, ନିନିକେ ଧରଲି ବେଲେ ଭିଡିଓ କରି ନାଇଁ ହେଲା। ତ ଦେଖୁନ୍, ଦୁଇଟା ଆନିଥିଲେ, ମୁଇଁ ତାଙ୍କୁ କହିଥିଲି ମୋର୍ ହଜବେଣ୍ଡକେ, ଦୁଇଟା ଆନବ, ତିନ୍ ଲୋକ୍ ଆରାମସେ ଖାଏମା, ଆଉ ତିନିଟା ଆନବ ତ ଖାଇ ନାଇଁ ହୁଏ ବୋଲିକିରି। ତ ନିନିକେ ଇଟା ଟିକେ ଉପର୍ ଉପର୍ ଦେଇଦେମି, ଯେନ ମସଲା ମୁସଲି କିଛି ବି ନାଇଁ ଥାଏ। ସେ ସାଦା ଚଉଲ୍କେ ଖାଏସି ବେଲେ ଭାତ୍କେ କହ ତ ମସଲା ମୁସଲି ଦେଇଦେବ ବୋଲେ ତାର୍ ମନ୍କେ ନାଇଁ ଆସେ। ସେ ଚିକେନ୍ ବି ନାଇଁ ଖାଏଲା, ଖାଲି ବିରିୟାନୀ ଭାତ୍କେ ଖାଇଦେଲା ମୁଠି ବାଗିର୍। ଆଉ ଇଟା ନା ମୁଠି ଖାଇଲେ ବି ଛୁଆମାନଙ୍କର୍ ପେଟ୍ ଭରିଯିବା ନା, ପୁରା ଟାଣ୍ ଟାଣ୍ ଦେସି। ହେଥିଲାଗି ନିନିକେ ମୁଇଁ ଜହ ଜୋର୍ ଜବରଦସ୍ତି ନାଇଁ କରେ, ତୁଇ ଯେତେ ଖାଏବୁ ଖା ବଲସି। ତ ଯେତେ ଧରିଛେ ନା, ହେତ୍କି ସେ ଆରାମସେ ଖାଏଲା। ଆଉ ବିରିୟାନୀ ଆନିଛନ୍ ବୋଲି ମୁଇଁ ଜାନିଛେଁ, ଦେଖଲା ବେଲେ ଇଆଡ଼େ ଯେ ଓହୋ, ଚିକେନ୍ କବାବ୍ ଆନିଛନ୍ ଆମର୍ ଆଜ୍ଞାଟା, ହେଁ। ଦେଖିକରି ମୋର୍ ମନ୍ ଉସତ୍, କାଏଁଯେ ମୁଇଁ ତାଙ୍କୁ ବହୁତ୍ ଦିନୁ କହୁଥିଲି, ତାଙ୍କୁ ଫଟୋରେ ଦେଖେଇଥିଲି କହ ତ, ଏନ୍ତା ଜିନିଷ୍ ମୁଇଁ ନାଇଁ ଖାଏବାର୍ ତେଲେ ମତେ କେବେ ଖୁଆବ ଯେ ବୋଲିକିରି। ତ ସେମାନେ ଧରି ଆନିଥିଲେ, ମତେ ନାଇଁ କହିଥି। ମୁଇଁ ଯେତେବେଲେ ଦେଖଲି ନା, ତାପରେ ସୁର୍ ପାଇଲି, ତ ପୁରା ମସ୍ତ ଲାଗଲା। ତାପରେ ଏଟା ସନ୍ଧ୍ୟା ଟାଇମ୍, ଇଟା ଆମେ ଯାଉଛୁଁ ମୋର୍ ବଡ଼ମାର ବହନିକେ। ସେମାନେ ବି ଚାକିରି କରସନ୍, ଇନ ଅଛନ୍, ସେମାନେ ଅଛନ୍ ଟିଚର୍। ତ ତାଙ୍କର୍ ଘରକେ ଇଟା ଆଇଛୁଁ ବୁଲିକେ। ବୋଇଲେ ଇନ ଟିକେ ରହମୁ, ତାପରେ ଆମେ ମାନେ ସମସ୍ତେ ଯିମୁ ପାର୍କ ଆଡ଼କେ, ଦୁକାନ ଆଡ଼କେ ବୁଲମୁ। ତ ଇନ ନାନୀ ରେଡି ନାଇଁ, ତ ଏଇଟା ମୋର୍ ଜେଠେ ନାନ୍, ତ ସେମାନେ ରେଡି ନାଇଁ ହେଇଥି, ତ ତାଙ୍କର୍ ରେଡି ହେବାର୍ ଦିନ ଟିକେ ବସ୍ମୁ। ତାପରେ ଆମେ ପଲେଇ ଆଇଲୁ। ଦେଖୁନ୍, ଇଟା ପାର୍କକେ, ଯେନ୍ଟା କି ଚିଲଡ୍ରେନ୍ ପାର୍କ, ପୁରା ମସ୍ତ ଅଛେ। ନିନି ତ ଦେଖିକିରି ପୁରା ଉତ୍ସାହିତ ହେଇଗଲା। ତାକେ ଏନ୍ତା ଜିନିଷ୍ ମାନେ ନା ବହୁତ୍ ପସନ୍ଦ, ଏନ୍ତା ଝୁଲା, ଛୁଆମାନେ ଭିଡ଼୍, ଏନ୍ତା ଜାଗା ମାନେ ତାକେ ପୁରା ଓହ ନାଇଁ କହନ। ଖାଏବାର୍କେ ନାଇଁ ଦେଲେ ବି ସେ ନାଇଁ କହେନ ମତେ ଭୋକ୍ ଲାଗୁଛେ ବୋଲିକିରି। ତାର୍ ହେତ୍କିଟେ ଉସତ୍ ଏନ୍ତା ଜାଗା ମାନକେ ଆଏଲେ। ଆଉ ଇନି ନା ସର୍ଟ ମାନେ ବି ଛାଡ଼ିଥିଲି ନା, ମତେ ବଡ଼ା ଲୋକ୍ ଚିହ୍ନଲେ କି ଇଟା ତ ଖରିଆରର ଚିଲଡ୍ରେନ୍ ପାର୍କ ବୋଲିକିରି। ତ ଖୁସ୍ ଲାଗଲା, କିଛି ନାଇଁ, ଫଲୋଅର୍ସ ମାନେ ଭେଟ୍ ନାଇଁ ପଡ଼ଲେ ଯେ କାଁ ହେଲା କିନି, ତାଙ୍କର୍ କମେଣ୍ଟରେ, ତାଙ୍କର୍ ମେସେଜ୍ ଶୁନିକରି ବି ଭଲ୍ ଲାଗୁଛେ। ତାପରେ ଦେଖୁନ୍, ଇଟା ପଲେଇ ଆଇଲୁ ଆମେ ଗୁଟେ ଦୁକାନ୍କେ। ଆଉ ଏନ୍କେ କାଏଁ ଆଇଲୁ କହେମି କି, ନିନି ଲାଗି ଡ୍ରେସ୍ ସାରେ ନେଇ, କାଏଁଯେ କି ବାବୁର ପିନ୍ଧାନି ହଉଛେ, ଜାନିଛ ଆପଣମାନେ, ତ ସେ ପିନ୍ଧାନିଥି ପିନ୍ଧବା ବୋଲିକିରି। ଲେକିନ୍ କାଣା ହେଲା ଜାନିଛ କେଁ, ତାର୍ ମତଲବ୍ ଡ୍ରେସ୍ ତ ବହୁତ୍ ଭଲ୍ ଭଲ୍ଟା ଥିଲା, ଲେକିନ୍ ସେ ଯେନ୍ତାଟା ପିନ୍ଧବା ହେନ୍ତାଟା ବିଲକୁଲ୍ ବି ନାଇଁ ଥାଇ। ଆଉ ମୋର୍ ନିନି କେନ୍ତା କରସି ଜାନିଛ କେଁ, ପୁରା ସିମ୍ପଲ୍ଟା ପିନ୍ଧବା, ଭଲ୍ ଡିଜାଇନ୍ଟା ନାଇଁ ପିନ୍ଧି। ତାପରେ ଦେଖୁନ୍, ଇଟା ରାତିର ଟାଇମ୍, ଭାତ୍ କରିଥିଲୁ, ଖଟା କରିଥିଲୁ ଆଉ ଚିକେନ୍ ଥିଲା, ସକାଲଟା ଖାଇଦେମୁ। ତ ଠିକ୍ ଅଛେ।